ଆଜିର୍ ଆମେ ଶିଖ୍ମା କାଣା ହେ? କାଉଣ୍ଟିଂ ଫିଗର ପାର୍ଟ 2। ଏଥିର୍ ପହେଲା କ୍ୱେଶ୍ଚନ୍ କାଣା ଦେଇଛେ ଦେଖ, ଏହି ଚିତ୍ରରେ କେତୋଟି ତ୍ରିଭୁଜ ଅଛି ବୋଲଛେ। ଦେଖ, ଏଟା ଗୁଟେ କାଣା ଗୁଟେ ଚିତ୍ରଟେ ଅଛେ, ସେନ କେତେଟା ତ୍ରିଭୁଜ ଦେଇଛେ, ଆମେ କେନ୍ତିକରି କର୍ମା ଦେଖ। ଏଟା ଆମେ କେନ୍ତିକରି ସର୍ଟ ଟ୍ରିକ୍ରେ କର୍ମା, ସେଟା ଦେଖମା। ଦେଖ, ପହେଲା କାଣା କର୍ମା ଦେଖ, ଏଟାକେ 1 କର୍ମା, 2, 3, 4 ଶିଖେଇଥିଲି। ଏଟାକେ ଯୋଗ କର୍ମା, 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4 ସମାନ କେତେ? 4 3 7, 2 9 1 10। ବେଲେ ଏନୁ କେତେଟା ଆମେ ତ୍ରିଭୁଜ ପାଇଲା? 10ଟା। ଯଦି ଏନ୍ତି ଗାର୍ ଟନା ହେଇଛେ, ଭାଗ କରାହେଇଛେ, ବେଲେ କାଣା କର୍ମା? ଯେତ୍କି ହେଇଥିବା ତାର୍ ସାଙ୍ଗେ ଆମେ 2 ଗୁଣ, ଇନ ଦୁଇ ଭାଗ କରାହେଇଛେ ବେଲେ ଆମେ 2 ଗୁଣନ କର୍ମା। ବେଲେ 2 ଗୁଣନ କଲେ କେତେ ହେବା? 10 ଦୁଣେ 20। ବେଲେ ଇନ ଟୋଟାଲ କେତେଟା ତ୍ରିଭୁଜ ଅଛେ? 20ଟା ଅଛେ। ଦେଖ, ଇନୁ ଯଦି 10 ହେଲା, ଏଟା ବି 1, 2, 3, 4, ଏଟା ବି 10, ବେଲେ 10 10 20 ହଉଛେ। ବେଲେ ଆମେ ହେନ୍ତା ନାଇଁ କରୁ, କାଣା କର୍ମା? ଯେତେଟା ଅଛେ ଆର୍ ଯେତେ ଭାଗ କରେ, ଦୁଇ ଭାଗ କରାହେଇଛେ ବେଲେ 2 ଥି ଗୁଣନ କର୍ମା, ଆର୍ ତିନ୍ ଭାଗ ହେଇଥିଲେ 3 ଗୁଣନ କର୍ମା, ଯେତେ ହେତା ସେତ୍କିଟା ତ୍ରିଭୁଜ ଅଛେ ବୋଲି ଜାନ୍ମା। ଇ କ୍ୱେଶ୍ଚନରେ କାଣା ଦେଇଛେ ଦେଖ, ଏହି ଚିତ୍ରରେ କେତୋଟି ତ୍ରିଭୁଜ ଅଛି ବୋଲେ, ଏଇ ଚିତ୍ର ଥି କେତେଟା ତ୍ରିଭୁଜ ଅଛେ ବୋଲି ଦେଖମା। ବେଲେ ଆମେ ସର୍ଟ ଟ୍ରିକ୍ ଜାନିଛୁ, କେନ୍ତା କର୍ମା ଦେଖ, 1, 2, 3, 4, 4 ହେଲା, ଆଉ ଚାରଟା ଭାଗ ଅଛେ, 4 କହିଦେଲା, 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4, ଏନ୍ତା କରିଦେମା। ତାପରେ କାଣା ମିଶେଇ ନେମା, ସବୁ ମିଶେଇଲେ କେତେ ହେବା? 10 ହେଲା। ତାପରେ ଜାନଲା, ଯଦି ଏନ୍ତା ତ୍ରିଭୁଜକେ ମଝି କେତେ ଭାଗ କରାହେଇଛେ? ଇନ ଭାଗେ, ଇନ ଭାଗେ, ଇନ ଭାଗେ। ଯଦି ଏନ୍ତା କରାହେଇଛେ ବେଲେ ଇନ କେତେ ଭାଗ ହେଇଛେ? ଭାଗେ, ଦୁଇ ଭାଗ, ତିନ୍ ଭାଗ। ଆମେ ଏଇ 10 ଥି 3କେ ଗୁଣନ କଲେ ଆମେ ଟୋଟାଲ ତ୍ରିଭୁଜ ପାଇଯିମା। 10 ତିରି କେତେ? 30। ବେଲେ ଚିତ୍ରରେ କେତେଟା ତ୍ରିଭୁଜ ଅଛେ? ଟୋଟାଲ 30ଟା ଅଛେ। ଅପସନ୍ ଏ, ଏଟା ହିଁ ରାଇଟ୍ ଆନ୍ସର। ଆମେ କେନ୍ତା କର୍ମା ଦେଖୁନ୍, ଚାର୍ ଭାଗ ହେଇଥିଲେ 4 ଥି ଗୁଣନ କର୍ମା, ପାଞ୍ଚ ଭାଗ ହେଇଥିଲେ 5 ଥି ଗୁଣନ କର୍ମା, ଛଅ ଭାଗ ହେଇଥିଲେ 6 ଥି ଗୁଣନ କର୍ମା। ବୁଝିଲ? ଇନ କାଣା ଦିଆହେଇଛେ ଦେଖ, ଏହି ଚିତ୍ରରେ କେତୋଟି ତ୍ରିଭୁଜ ଅଛି ବୋଲିଛେ। କାଣା ଦେଇଛେ? 20, 30, 40 ଆଉ 25 ଦେଇଛେ। ବେଲେ ଏନ୍ତା କ୍ୱେଶ୍ଚନ୍କେ ଆମେ କେନ୍ତା କର୍ମା ଦେଖ। ଦେଖିଲେ କେତେ ଏଠି କେତେ ଚିତ୍ର ବାହାରି ଯାଉଛେ, କେନ୍ତି ହେବା, କଣଲେ ବନେଇ ପାଇଲେ ହେବା ବାହାରି ଲାଗୁଛେ। ଏନ୍ତା କ୍ୱେଶ୍ଚନ୍କେ ବି ଆମେ ଯେନ୍ତା ଟ୍ରିକ୍ ବତେଇଥିଲି, ହେନ୍ତା କର୍ମା। ପହେଲା କାଣା କର୍ମା ଦେଖ, 1, 2, 3, 4 ନମ୍ବରିଂ କରିଦେମା। ଇଆଡ଼ୁ ବି ନମ୍ବରିଂ କରିଦେମା, 1, 2, 3, 4। ଫେର୍ ଏଟାକେ ମିଶାମା, କେତେ ହେବା? 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4 ସମାନ କେତେ ହେଇବା? 10। ଇଆଡ଼େ ବି କେତେ ହେଇଯିବା? 1 ପ୍ଲସ୍ 2 ପ୍ଲସ୍ 3 ପ୍ଲସ୍ 4 ସମାନ 10। ବେଲେ ଦୁଇ ଲୋକ ମିଶେଇ ଦେଲେ କେତେ ହେଇଯିବା? ଟୋଟାଲ 20। ବେଲେ ଇ ଚିତ୍ରରେ ଟୋଟାଲ କେତେଟା ତ୍ରିଭୁଜ ଅଛେ? ଟୋଟାଲ 20ଟା ଅଛେ। କେନ୍ ଅପସନରେ ଅଛେ? ଅପସନ୍ ଏ, ଏଟା ହିଁ ରାଇଟ୍ ଆନ୍ସର। ବେଲେ ଏନ୍ତା କରିକିରି ଆମେ ତ୍ରିଭୁଜ ଯଦି କାଉଣ୍ଟ କରବାରେ କହେବା, ଏଇ ହିସାବେ କର୍ମା। ଆର୍ ଯଦି ଇନ ଗାର୍ ଦେଇଦେମା ବେଲେ ଏଟା ଡବଲ ହେଇଯିବା, ଏଟା ଫିର୍ 10 ହେଇକରି ହେବା, ଏନ୍ତି କରି ଜାଣିଥିଲେ ଯିମା।